Hello everyone, welcome to our channel Maths Beginning. ଆମେ ପାର୍ଟ 1ରେ ତ୍ରିଭୁଜର ବେସିକ୍ସ ପଢ଼ିଥିନା, ଯାହାକି ଆମେ ଷଷ୍ଠ ଶ୍ରେଣୀରେ ଅଲରେଡ଼ି ପଢ଼ିଥିନା। ଆସୁନ୍ ଆମେ ଆଜି ପାର୍ଟ 2ରେ ତ୍ରିଭୁଜର ମଧ୍ୟମା ପଢ଼ମା। ଦେଖୁନ୍, ତ୍ରିଭୁଜର ମଧ୍ୟମା କେନ୍ତାରେ ବାହାର କରବେ? ଯେନ୍ ଇ BC ବାହୁ ଅଛେ, ଇ BC ବାହୁର ଯେନେ ମଧ୍ୟବିନ୍ଦୁ ହେବା, ବୋଇଲେ B, ଇନେ B ରୁ ଯେନ୍ ଗୁଟେ ବାହୁଟେ ହେଲା, ଭାବିନଉନ୍ ଇନେ D, ଇତାର ନାଁ ଦିଆଗଲା D, ବୋଇଲେ BD ଯାହା ହେବା, DC ବି ତାହା ହେବାର କଥା। ବୋଇଲେ ଇତାକେ ଏକା ତ୍ରିଭୁଜର ଇ A ଶୀର୍ଷ ବିନ୍ଦୁରୁ ନେଇକରି ଆମେ D ବିନ୍ଦୁକେ ସଂଯୋଗ କର୍ମା। ତ ଇ AD ବାହୁକେ ଏକା ତ୍ରିଭୁଜର ମଧ୍ୟମା ଏକା ଆମେ କହେମା। AD ବାହୁକେ ତ୍ରିଭୁଜର ମଧ୍ୟମା କହେମା। ଦେଖୁନ୍, ଇନେ ଖାଲି A ରୁ D କେ ସଂଯୋଗ କରିଦେଲେ ଇନେ ଗୁଟେ ମଧ୍ୟମା ହଉଛେ, ଆରୁ ବି ମଧ୍ୟମା ହେଇପାରବା କେଁ? ବିଲକୁଲ ହେଇପାରବା। ଦେଖୁନ୍, ଇ B ବିନ୍ଦୁରୁ ନେଇକରି ହେନ୍ତା AC ବାହୁ ପ୍ରତି, ଇ AC ବାହୁର କେନେ ଗୁଟେ, ଇଟା ଗୁଟେ ମଧ୍ୟ ବିନ୍ଦୁଟେ ଥିବା, ଇତାର ନାଁ ଦେଇଦେନା, ଭାବିନଉନ୍ E। ତ B ରୁ ନେଇକରି ଏନ୍ତା କରି ସଂଯୋଗ କର୍ମା ଆମେ ଏନ୍ତା କରି E ଠାନେ, ବୋଇଲେ ଇନେ କାଣା ହେଇଗଲା? BE ବି ଗୁଟେ ମଧ୍ୟମା ହେଇଯିବା, BE ବି ମଧ୍ୟମା ହେଇଯିବା। ହେନ୍ତା ଇ C ଶୀର୍ଷ ବିନ୍ଦୁ ନେ ନେଇକରି AB ବାହୁ ପ୍ରତି ମଧ୍ୟମା କାଟି ପାରମା କେଁ? ବିଲକୁଲ କାଟି ପାରମା। ତ ଇନେ AB ବାହୁର କେନେ ଗୁଟେ ଆସଲା, ଯେନେ ଗୁଟେ F ବିନ୍ଦୁଟେ ଦିଆଗଲା, ତ ଇ A ରୁ F କେ ଆର୍ B ରୁ F କେ ଇ ଦୁଇଟା ବି ସମାନ ରହେବେ। ଯେହେତୁ ଆମେ କାଣା କାଟୁଛୁ? ମଧ୍ୟମା ଅଙ୍କନ କରୁଛୁ। ତ ଇ ଦୁଇଟା ବାହୁ ମାନେ କାଣା ହେବା? ସମାନ ହେବା ମଧ୍ୟମା ଅଙ୍କନ କରଲେ। ତ C ଶୀର୍ଷ ବିନ୍ଦୁରୁ ନେଇକରି ଏନ୍ତା କାଟମା ବେଲେ ଇନେ କେନେ ଗୁଟେ ଇଟା ଏନ୍ତା କରି ପଡ଼ବା। ତ ଆପଣମାନେ ଇଟା ବି ଜାଣିଥୁନ୍ ଯେ CF ବି ଗୁଟେ କାଣା ଏ? ମଧ୍ୟମା। ତ ତ୍ରିଭୁଜରେ କେତେଟା ମଧ୍ୟମା ପାଇପାରମା? ତ୍ରିଭୁଜରେ ତିନଟି ମଧ୍ୟମା ଆମେ ପାଏମା। ଆର୍ ମଧ୍ୟମା ବାହାର କରବାଟା ଆସାନ ଏ, ଯେନ୍ତା କି ଯଦି ଆପଣମାନେ ଡ୍ରଇଂରେ କରବେ ବେଲେ, ଇଟା କାଁ କରବେ, ଇ ଯେନ୍ ABCD ଚିତ୍ର କାଟବେ ପହଲା ତ୍ରିଭୁଜଟେ, ଆରୁ ଇ ଯେନ୍ B ରୁ C କେ ଅଧାରୁ ଅଧିକ ଚାପ ନେଇକରି କରିଦେବେ ବେଲେ ତାର ମଧ୍ୟମା ମାନେ ବାହାରି ଯିବା। ବେଲେ ଇଟା ସମାନ, ଇ DC ବାହୁ ଯେତେ ହେବା, BD ବାହୁ ବି ସେତେ ହେବା। ଆଉ ତ୍ରିଭୁଜରେ କେତେଟା ମଧ୍ୟମା ପାଇପାରମା? ତିନଟା ମଧ୍ୟମା ପାଇପାରମା। ତ୍ରିଭୁଜର ଉଚ୍ଚତା କେନ୍ତା କରି ବାହାର କର୍ମା? ଆସୁନ୍ ଆମେ ଦେଖମା। ଦେଖୁନ୍, ତ୍ରିଭୁଜର ଉଚ୍ଚତା ଆମେ କାଁ ବାହାର କର୍ମା? ଗୁଟେ ଶୀର୍ଷ ବିନ୍ଦୁରୁ ନେଇକରି ସିଧା ଷ୍ଟ୍ରେଟ୍ ଲାଇନ୍ ଘିଚମା। ଷ୍ଟ୍ରେଟ୍ ଲାଇନ୍ ବୋଇଲେ ସିଧା ସିଧା ଗାରଟା ଆସବାର କଥା। ସିଧା ଗାର ଆସଲା ବେଲେ ଏଟା କେତେ ଡିଗ୍ରୀ ବୋଲସୁଁ ଆମେ? 90 ଡିଗ୍ରୀ କହେସୁଁ। ଗାରଟା ଯଦି ସିଧା ରହେଲା, ଏନ୍ତା ଗଛଟା ପୁରା ସିଧା ରହେଲା, ମୋର୍ ବାହା ଯେନ୍ତା ଅଛେ, ତ ହେଟାକେ ଆମେ କେତେ ଡିଗ୍ରୀ ବୋଲମା? 90 ଡିଗ୍ରୀ ବୋଲମା। ତ ଇ ସିଧା ଗାରକେ କହେମା, ଇନେ ଯେନ୍ AD ଆସଲା, ଆଉ BC ପ୍ରତି ଲମ୍ବ ଅଙ୍କନ ହେଲା, ଇ ଯେନ୍ AD ଟା BC ପ୍ରତି ଲମ୍ବ ଅଙ୍କନ ହେଲା ବେଲେ, AD ବାହୁକେ ଏକା ଆମେ କହେମା କାଣା? ତ୍ରିଭୁଜର ଉଚ୍ଚତା। ଦେଖୁନ୍, ମଧ୍ୟମାରେ କାଣା ହଉଥିଲା? B ଆର୍ C କେ ସମଦ୍ୱିଖଣ୍ଡ କରୁଥିଲା, ଆରୁ A ଶୀର୍ଷ ବିନ୍ଦୁରୁ ନେଇକରି ଆମେ ସେଟାକେ ସଂଯୋଗ କରୁଥିନା। କିନ୍ତୁ ଇନେ କାଣା ହେବା? ଇ A ରୁ D ପ୍ରତି ସିଧା ଲାଇନଟା ଅଙ୍କନ ହେବା, ବୋଇଲେ ସିଧା ଗାରଟା ପଡ଼ବା, ଯେନ୍ଟା କି AD ହେବା, BC ପ୍ରତି ଲମ୍ବ। ତ ହେ AD କେ ଏକା ଉଚ୍ଚତା ଆମେ କହିପାରମା। ହେନ୍ତା ସେନେ ଯେନ୍ତା ତିନଟା ଆମେ କାଣା ବାହାରୁଥିନା ମଧ୍ୟମା, ଇନେ ବି ହେନ୍ତା ହେଇପାରବା କେଁ? ତିନଟା ଉଚ୍ଚତା ବିଲକୁଲ ହେଇପାରବା। ଦେଖୁନ୍, ଇନେ ବି ହେନ୍ତା ସିଧା ଗାରଟେ ଯିବାର କଥା, ହେନ୍ତା କରି ସିଧା ଗାର ଗଲା, ଇନେ ବି 90 ଡିଗ୍ରୀର ଏଙ୍ଗଲ ବନାବା, ଯେହେତୁ ସିଧା ଗାର, 90 ଡିଗ୍ରୀର ସିଧା ଗାର ବନାବା। ହେନ୍ତା ଇଆଡୁ C ରୁ ନେଇକରି ବି ଆମେ କାଟି ପାରମା ଏନ୍ତା କରି, C ରୁ ନେଇକରି ଏନ୍ତା କରି ଆମେ କାଟି ପାରମା। ଇନେ ବି ଗୁଟେ 90 ଡିଗ୍ରୀର ଏଙ୍ଗଲଟେ ବନାବା। ତ ଇଟା B ହେଲା, ବୋଇଲେ ଇଟା E, ଆର୍ ଇଟା C, ଇଟା F ହେବା। ବୋଇଲେ ଇନେ କେତେଟା ଉଚ୍ଚତା ଇନେ ବି ପାଇଗନା? ଇନେ ବି ତିନଟା ଉଚ୍ଚତା ଏକା ଆମେ ପାଏମା। ଦେଖୁନ୍, ଗୁଟେ ହେଲା AD, ତାପରେ BE ଉଚ୍ଚତା, BE ଉଚ୍ଚତା, ତାପରେ ପାଇଗନା CF ଉଚ୍ଚତା, CF ଉଚ୍ଚତା। ଆର୍ ଇମାନେ ଗୋଟିଏ ବିନ୍ଦୁରେ ଏକା ଛେଦ କରବେ, ଏକ ବିନ୍ଦୁଗାମୀ ହେଇକରି ଇମାନେ ଉଚ୍ଚତା ମାନେ ସବୁ ଯିବା। ଆର୍ ଇ ଉଚ୍ଚତା ଯେନ୍ ଇଟା ବାହାରିବା ସବୁ 90 ଡିଗ୍ରୀର ଏଙ୍ଗଲ କାଟବା। ତ ଆପଣମାନେ ଦେଖିଲେ ଯେ ତ୍ରିଭୁଜର ଉଚ୍ଚତା ବି କେତେଟା ପାଏମା ଆମେ? ତିନଟା ପାଏମା। ତ୍ରିଭୁଜର ବହିସ୍ଥ କୋଣ ଓ ତାର ଧର୍ମ କାଣା ଯେ ଆସୁନ୍ ଆମେ ଦେଖମା। ଦେଖୁନ୍, ଆପଣମାନେ ଜାନିଛନ୍ ଯେ ତ୍ରିଭୁଜରେ ଯେନ୍ ତିନଟା କୋଣ ଥିସି ଅଲରେଡ଼ି, ସେଟା ଗୁଟେ ଗୁଟେ କାଁ କୋଣ? ଇଟା ମାନକେ କହେସନ୍ ଅନ୍ତଃସ୍ଥ କୋଣ। ଅନ୍ତଃସ୍ଥ କୋଣ। ଅନ୍ତଃସ୍ଥ କୋଣ ବେଲେ ଯେନ୍ଟା ଭିତରେ ଥିସି ସେଟାକେ ଅନ୍ତଃସ୍ଥ କୋଣ ବୋଲସନ୍। ଇଟା BABC, ABC ତ୍ରିଭୁଜରେ ଇ ଭିତରେ ଯାହା ବି ଅଛେ, ଇଟା ସବୁ ଗୁଟେ ଗୁଟେ ଅନ୍ତଃସ୍ଥ କୋଣ, ତିନଟା ଅନ୍ତଃସ୍ଥ କୋଣ ଥିସି। ଭାବି ନଉନ୍, ମୁଇଁ B ରୁ ନେଇକରି ଇଆଡ଼କେ ଇଟା ଇ ରେଖାକେ ମୁଇଁ ବଢ଼ାନି, ଇ ଇ ରେଖାକେ ମୁଇଁ କାଁ କରିଦେନି? ବଢ଼େଇ ଦେନି। ତ ଇନେ ଯେନ୍ ବି ହେବା, ଇନେ କାଁ ନାଁ ହେବା? ଇତାର ନାଁ D। ବଏଲେ BD ରଶ୍ମିକେ କାଣା କରିଦେନି ମୁଇଁ? ବଢ଼େଇ ଦେନି। ଇ BD ରଶ୍ମିକେ ବଢ଼େଇ ଦେନି ବଏଲେ ଦେଖୁନ୍ ତ ଇନେ ଗୁଟେ କେନ୍ ଏଙ୍ଗଲଟେ ବାହାରଲା ଇନେ, ଇଟା ଏନ୍ତା କରି ACD। ଇନେ କାଣା? ACD। ଇ କୋଣଟେ ବାହାରଲା। ଇ ACD କୋଣକେ କହେମା ଆମେ ତ୍ରିଭୁଜର ବହିସ୍ଥ କୋଣ। ତ୍ରିଭୁଜର କାଁ କୋଣ? ବହିସ୍ଥ କୋଣ। ଆର୍ ଅନ୍ତଃସ୍ଥ କୋଣ କାଣା? A କୋଣ, B କୋଣ ଆଉ C କୋଣ। ଇମାନେ ସବୁ ହଉଛନ୍ ତ୍ରିଭୁଜର ଅନ୍ତଃସ୍ଥ କୋଣ। ତ ଆପଣମାନେ ତ ଅଲରେଡି ଜାନିଛନ୍, ଅନ୍ତଃସ୍ଥ କୋଣ ବଏଲେ ଯେନ୍ଟା ଭିତରେ ରହେସି, ଆଉ ଯେନ୍ଟା ବାହାରେ ରହେବା ସେଟାକେ ଆମେ କାଣା କହେମା? ବହିସ୍ଥ କୋଣ। ତ ତ୍ରିଭୁଜର ବହିସ୍ଥ କୋଣ କାଣା? ଦେଖୁନ୍, ACD। ଇନେ ଆମକେ ଇଟା ବୁଝବାର ଅଛେ ଯେ ଖାଲି ବହିସ୍ଥ କୋଣ କାଣା ଗୁଟେ ହେଇପାରବା? ନାଇଁ, କେତେଟା ହେଇପାରବା? ଆସୁନ୍ ଆମେ ଦେଖମା। ଦେଖୁନ୍, ମୁଇଁ ଛୋଟ ଛୋଟ ତ୍ରିଭୁଜ କାଟିକରି ନଉଛେଁ, ଜାଗା ଟିକେ ବଞ୍ଚବା ବୋଲି। ଦେଖୁନ୍, ଇ ତ୍ରିଭୁଜରେ ଆମେ ଜାନମା ଯେ ଇଟା ଗୁଟେ ବହିସ୍ଥ କୋଣ। ହେନ୍ତା ଆର୍ ଗୁଟେ ତ୍ରିଭୁଜ କାଟମା। ଇ ତ୍ରିଭୁଜରେ ଇଆଡ଼କେ ବଢ଼େଇ ଦେମା, ଇଟାକେ ଇଆଡ଼କେ ବଢ଼େଇ ଦେନା ବଏଲେ ଇଟା ଗୁଟେ କାଁ କୋଣ ହେବା? ବହିସ୍ଥ କୋଣ ହେବା, ବିଲକୁଲ ବାହାରେ ଅଛେ। ହେନ୍ତା ଆଉ ଗୁଟେ ତ୍ରିଭୁଜ ନୁ, ଇ ତ୍ରିଭୁଜରେ ଇଟାକେ ଇଆଡ଼କେ ବଢ଼େଇ ଦେନି ବଏଲେ ଇଟା ଗୁଟେ କାଁ କୋଣ ହେଇଯିବା? ବହିସ୍ଥ କୋଣ ହେଇଯିବା। ହେନ୍ତା ଦେଖୁନ୍, ଇ ତ୍ରିଭୁଜରେ ଇଟାକେ ଏନ୍ତା ବାହାର କରିଦେନି ବଏଲେ କାଣା ହେଇଯିବା? ଇଟା ଗୁଟେ ବହିସ୍ଥ କୋଣ ହେଇଯିବା। ଏନ୍ତା ଇ ତ୍ରିଭୁଜରେ ଇଟାକେ ଆମେ କାଁ କରିଦେମା? ଇଆଡ଼କେ ବାହାର କରିଦେମା ବଏଲେ ଇଟା ଗୁଟେ ତ୍ରିଭୁଜର ବହିସ୍ଥ କୋଣ ହେଇଯିବା। ହେନ୍ତା ତ୍ରିଭୁଜରେ ଆମେ କେତେଟା, ଇଟା କରନା, ଇଟା କରନା, ଇଟା କରନା, ଇଟା କଲା। ତାହେଲେ ଇହାଦେ ଗୁଟେ ରହେଲା, ଆଉ ଗୁଟେ ଯେନ୍ଟା କି ଇଟାକେ ଏନ୍ତା କରିଦେମା। ବଏଲେ ଦେଖୁନ୍ ତ ଏନେ କେତେଟା କୋଣ ପାଏନା ଆମେ ବହିସ୍ଥ କୋଣ ଯେ? 2, 3, 4, 5 ଆଉ 6। ଇଟା ଯେନ୍ଟା ଅଲରେଡି ନେଇଥିନା ACD କୋଣ, ଇଟା ଇନା କଟା ହେଇଛେ। ଇଟାକେ A, B, C, D ବଏଲେ ACD କୋଣ ଅଲରେଡି ଆମେ ଯେନ୍ଟା କି ଆମେ ଜାନିଛୁଁ। ବଏଲେ ଯେ କୌଣସି ବି ଗୁଟେ ଶୀର୍ଷ ବିନ୍ଦୁରେ ଯଦି ଆମେ ବଢ଼େଇ ଦେନା ସେ ରେଖାକେ ବା ସେ ରଶ୍ମିକେ, ଯେ କୌଣସି ବି ଆମେ ଶୀର୍ଷ ବିନ୍ଦୁରେ ସେ ରଶ୍ମିକେ ବଢ଼େଇ ଦେନା ବଏଲେ ସେନେ କମ୍ ସେ କମ୍ ଦୁଇଟା ବହିସ୍ଥ କୋଣ ବାହାରିବା। ଦେଖୁନ୍, ଇଟାକେ ଯଦି ଆମେ ବଢ଼ାନା ବଏଲେ ଏନେ କେତେଟା ବହିସ୍ଥ କୋଣ ବାହାରବା? ଇନେ ଗୁଟେ ବହିସ୍ଥ କୋଣ ବାହାରିବା। ହେନ୍ତା ଇନୁ ଇଆଡ଼କେ ବଢ଼େଇ ଦେଲେ ଇଆଡ଼େ ଗୁଟେ ବହିସ୍ଥ କୋଣ ବାହାରିବା କି ନି? ବିଲକୁଲ ବାହାରିବା। ବଏଲେ ଗୁଟେ ଶୀର୍ଷ ବିନ୍ଦୁରେ କମ୍ ସେ କମ୍ ଦୁଇଟା ବହିସ୍ଥ କୋଣ ପାଏମା। ବଏଲେ ଜାଦା ସେ ଜାଦା ବଏଲେ ବି ଏକା ଚଲବା, କମ୍ ସେ କମ୍ ନି କହୁଁ, ଜାଦା ସେ ଜାଦା ବଏଲେ ଦୁଇଟା କୋଣ ଏକା ବହିସ୍ଥ କୋଣ ଆମେ ପାଏମା। ତ ଆମେ ଜାନନା ଯେ ଗୁଟେ ତ୍ରିଭୁଜରେ କେତେଟା ବହିସ୍ଥ କୋଣ ପାଇପାରମା? ଛଅଟି ବହିସ୍ଥ କୋଣ ପାଇପାରମା। ତ ଗୁଟେ ତ୍ରିଭୁଜରେ କେତେଟା ବହିସ୍ଥ କୋଣ ପାଇପାରମା? ଛଅଟା ବହିସ୍ଥ କୋଣ ଆମେ ପାଇପାରମା। ଅନ୍ତଃସ୍ଥ ଦୂରବର୍ତ୍ତୀ କୋଣ କାଣା ଯେ ଆସୁନ୍ ଆମେ ଦେଖମା। ଦେଖୁନ୍, ଇନେ ତ୍ରିଭୁଜରେ ଗୁଟେ ବହିସ୍ଥ କୋଣ ଅଛେ, ଇ ବହିସ୍ଥ କୋଣକେ ନେଇକରି କମ୍ପେୟାର କର୍ମା। ACD କୋଣ, ACD କୋଣ ଓ ACB କୋଣ, ACB କୋଣ। ଦେଖୁନ୍, ACD କୋଣ ଆଉ ACB କୋଣ, ଇ ଦୁହିଟା କାଁ କୋଣ ହେଇପାରବେ, ଟିକେ ଚିନ୍ତା କରୁନ୍ ତ। ଇ ଦୁହିଟା ହେବେ ସନ୍ନିହିତ କୋଣ। ସନ୍ନିହିତ କୋଣ, ସନ୍ନିହିତ କୋଣ କାଣା ଯେ ଅଲରେଡି ମୁଇଁ ଡିସ୍କସ୍ କରିଛେଁ। ତାର ବାହୁ ମାନେ ଗୁଟେ କାଣା ହେବାର? ସାଧାରଣ ବାହୁଟେ ହେବା, ସାଧାରଣ ଶୀର୍ଷ ବିନ୍ଦୁ ଆର୍ କୋଣ ଦ୍ୱୟର ଅନ୍ତର୍ଦେଶରେ କୌଣସି ବିନ୍ଦୁ ନି ଥିବାର କଥା। ତ ଇ ଦୁହି କୋଣକେ ଆମେ ଦେଖନା, ଇ କୋଣ ଆଉ ଇ କୋଣକେ ଦେଖନା ଯେ ଇ ଦୁହିଟା କାଁ କୋଣ ହେଇଗଲେ? ACD ଆଉ ACB ସନ୍ନିହିତ କୋଣ। ଆଉ ବାକି ଯେନ୍ ଦୁଇଟା କୋଣ ରହିଗଲେ ଇ ଅନ୍ତର୍ଦେଶରେ, ଯେନ୍ତା କି BAC କୋଣ, BAC କୋଣ, ଆଉ ଗୁଟେ ABC କୋଣ, ABC କୋଣ। ଇ ଦୁହି କୋଣ ହେବେ ଇ ACD ର, ACD କୋଣର ଅନ୍ତଃସ୍ଥ ଦୂରବର୍ତ୍ତୀ କୋଣ। କୋଣ। ଆପଣମାନେ ଧ୍ୟାନ ଦଉନ୍ ଆଉ ଥରେ, ACD କୋଣ ସାଙ୍ଗେ ACB କାଁ କୋଣ ହେଲା? ସନ୍ନିହିତ ହେଲା। ତ ଇ ଯେନ୍ ACB କୋଣ, ଇଟାକେ ଛାଡ଼ିଦେଲେ, ଇ ଦୁହି କୋଣ ଯେନ୍ ହେବେ କିନି, ଇ ACD କୋଣର ଅନ୍ତଃସ୍ଥ ଦୂରବର୍ତ୍ତୀ କୋଣ ହେବେ, BAC ଆର୍ ABC। BAC କୋଣ ଆଉ ABC କୋଣ ACD ର କାଣା ହେବା? ଅନ୍ତଃସ୍ଥ ଦୂରବର୍ତ୍ତୀ କୋଣ ହେବା। ଆର୍ ଗୁଟେ ଜିନିଷ ଆପଣମାନେ ଇଟା ଜାନୁନ୍ ଯେ ଅନ୍ତଃସ୍ଥ ଦୂରବର୍ତ୍ତୀ କୋଣର ପରିମାଣର ସମଷ୍ଟି ସେ ଯେନ୍ ଦୂରବର୍ତ୍ତୀ କୋଣ ଅଛେ, ଯେନ୍ଟା ବାହାରଟା, ବହିସ୍ଥ କୋଣର ପରିମାଣର ସମଷ୍ଟି ସଙ୍ଗେ ସମାନ। ବେଲେ ତାର ଅର୍ଥ ଦେଖୁନ୍, BAC କୋଣ, ଇନେ ଲେଖି ଦଉଛେଁ, BAC କୋଣ, ଏଟାକେ ମୁଇଁ ସର୍ଟ ଫର୍ମରେ ଲେଖି ଦଉଛେଁ, ହେଲେ ଆପଣମାନେ ଭଲସେ ଧ୍ୟାନ ଦେବେ। ଦେଖୁନ୍, B କୋଣ ପ୍ଲସ୍ A କୋଣ, ଯେହେତୁ ଏଇ ଦୁଇଟା ଅନ୍ତଃସ୍ଥ ଦୂରବର୍ତ୍ତୀ କୋଣ, ସମାନ କାହାର ହେବେ? କୋଣ ହଉଛେ ACD। ବଏଲେ ଏଇ ଯେନ୍ ବହିସ୍ଥ କୋଣ ରହିଗଲା, ଏଇ ଅନ୍ତଃସ୍ଥ ଦୂରବର୍ତ୍ତୀ କୋଣର ପରିମାଣ ସଙ୍ଗେ ସମାନ ହେବା। ସେଥିର୍ଲାଗି ଏଇ ପଏଣ୍ଟ ଲେଖା ହେଇଛେ, ଏକ ତ୍ରିଭୁଜର ଗୋଟିଏ ବହିସ୍ଥ କୋଣର ପରିମାଣ, ଏଇ ଯେନ୍ ବହିସ୍ଥ କୋଣର ପରିମାଣ, ଏହାର ଅନ୍ତଃସ୍ଥ, ଅନ୍ତଃସ୍ଥ ବଏଲେ ଏଇ ଦୁଇଟା ଭିତରର କୋଣ, ଅନ୍ତଃସ୍ଥ ଦୂରବର୍ତ୍ତୀ କୋଣ ଦ୍ୱୟର ପରିମାଣର ସମଷ୍ଟି ସହ ସମାନ। ବଏଲେ ଏଇ ଦୁଇଟାର କୋଣର ପରିମାଣ ମିଶିକରି ଯେତେ ହେବା, ଇ ଏକଲା ସେତେ ହେବା। ACD କୋଣଟା ମିଶିକରି ସେତେ, ଇ ଏକଲା ACD କୋଣ ସେତେ ହେବା, ଇ ଦୁଇଟା ମିଶିକରି ଯେତେ ହେବା। ଆସୁନ୍ ଗୁଟେ ଉଦାହରଣରୁ ବହିସ୍ଥ କୋଣକେ ଆଉ ଟିକେ ଭଲସେ ବୁଝମା। ଦେଖୁନ୍, ଇ ପାର୍ଶ୍ୱସ୍ଥ ଯେନ୍ ଚିତ୍ରଟା ଦେଇଛେ, ତ୍ରିଭୁଜ ABC, ABC ତ୍ରିଭୁଜରେ ଗୋଟିଏ ବହିସ୍ଥ କୋଣ ହଉଛେ ABD। ABD, ଇଟା ହଉଛେ ଗୋଟିଏ ବହିସ୍ଥ କୋଣ ଇ ତ୍ରିଭୁଜରେ। ମେଜରମେଣ୍ଟ ଅଫ ABD କୋଣ କେତେ ଡିଗ୍ରୀ ଦେଇଛେ? 100 ଡିଗ୍ରୀ। ଆଉ ମେଜରମେଣ୍ଟ ଅଫ A କୋଣ ଆମକେ ବାହାର କରବାର ଅଛେ ଓ ମେଜରମେଣ୍ଟ ଅଫ C କୋଣ ଦେଇଛେ 35 ଡିଗ୍ରୀ। ତ x ର ମାନ ବଏଲେ ଇଟା ଆମକେ A କୋଣ ଆମକେ ବାହାର କରବାର ଅଛେ। ତ ଆପଣମାନେ ଜାନିଛନ୍ ଯେ ABD କୋଣ ଗୁଟେ କାଁ କୋଣ? ଇ ତ୍ରିଭୁଜର କାଁ କୋଣ ଏ? ବହିସ୍ଥ କୋଣ। ତ ଅଲରେଡ଼ି ଆମେ ଇହାଦେ ପଢ଼ିନା ଯେ ଗୁଟେ ବହିସ୍ଥ କୋଣ ଦୁଇଟା ତାର ଅନ୍ତଃସ୍ଥ ଦୂରବର୍ତ୍ତୀ କୋଣର ପରିମାଣର ସମଷ୍ଟି ସଙ୍ଗେ ସମାନ। ବଏଲେ ମେଜରମେଣ୍ଟ ଅଫ ABD କୋଣ ଯାହା ହେବା, ମେଜରମେଣ୍ଟ ଅଫ A କୋଣ ପ୍ଲସ୍ ସମଷ୍ଟି ବୋଲଛେ ମେଜରମେଣ୍ଟ ଅଫ C କୋଣ, ଇ ଦୁଇଟା ସାଙ୍ଗେ ସମାନ ହେବା। ତ ଇ କୋଣ ତ ଦିଆ ହେଇଛେ ଆମକେ, ABD କୋଣ ଯେନ୍ ବହିସ୍ଥ ସେଟା 100 ଡିଗ୍ରୀ, ତ ଏଟା ଲେଖିଦେମା ଆମେ 100 ଡିଗ୍ରୀ। A କୋଣ ତ ଆମେ ଜାନିନି, ଏଟାକେ x degree ଲେଖା ହେଇଛେ, ପ୍ଲସ୍ ମେଜରମେଣ୍ଟ ଅଫ C କୋଣ କେତେ ଡିଗ୍ରୀ? 35 ଡିଗ୍ରୀ ଲେଖା ହେଇଛେ, 35 ଡିଗ୍ରୀ। ତ ଦେଖୁନ୍, ଯଦି ମୁଇଁ x କେ x ରଖିଦେମି, ଆରେ 35 କେ ଇଆଡ଼େ ଆନି ପକାମି, ପ୍ଲସ୍ ଅଛି, ଇଆଡ଼କେ ଆସିଗଲେ ମାଇନସ୍। ତ 100 ଡିଗ୍ରୀ ମାଇନସ୍ 35 ଡିଗ୍ରୀ, ତ କେତେ ହେଇଯିବା x ସମାନ? ଦେଖୁନ୍, 100 ଡିଗ୍ରୀରୁ 35 କାଟଲେ, 100ରୁ 30 କାଟୁନ୍ 70, 70ରୁ 5 କାଟିଦେଲେ 65। ତ x ସମାନ କେତେ ଡିଗ୍ରୀ ହେଇଯିବା? 65 ଡିଗ୍ରୀ। ବଏଲେ ତାର ଅର୍ଥ ଇ ଯେନ୍ x ସମାନ କେତେ ଡିଗ୍ରୀ ହେବା? 65 ଡିଗ୍ରୀ ହେଇଯିବା ଆମର ଆନ୍ସର।